ଦେଖିଆ ତ, ତମର ବହି ପତ୍ର ସବୁ ବିକା ବିକା ହେଇଯିବ। ନି ପକା ବେଟା, ନି ପକା। ଆଜି ଗୁଟେ ସର୍ଟ ଭିଡିଓ ଛାଡ଼ିଦେମି। କେତନିରେ ଅଛେ? ଆନ, ଆନ, ଆନ। ଆନ, ଆନ, ମତେ ଦେବ। ଏ, କିନା ବାଲା ବୋଲଛନ୍ ରେ। ଦେଖୁଛୁ ରେ? ହସି ଦିଅ, ହସି ଦିଅ। ଫଟୋଟା ଘିଚବା, ରଖ, ରଖ। Hello friends, high, good morning, ଜୁହାର ସମସ୍ତଙ୍କୁ। ମୁଇଁ ସଂଯୁକ୍ତା, ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ସଂଯୁକ୍ତା ବ୍ଲଗ୍ସର ଗୁଟେ ନୂଆ ଫ୍ରେଶ୍ ବ୍ଲଗ୍କେ। ଆଉ କେନ୍ତା ଅଛନ୍ ଆପଣମାନେ? ବଢ଼ିଆ ଥିବେ ବୋଲି ଆମର ଆଶା, ଆମେ ବି ବହୁତ ବଢ଼ିଆ ସେ ଅଛୁ। ଆଉ ଆଜି ହେଇଗଲାନ 12 ମାର୍ଚ୍ଚ ସଣ୍ଡେ, ଆଉ ଟାଇମ୍ ହେଇଗଲାନ 9 ବାଜିକି 5 ମିନିଟ୍ ହେଲାନ। ମୁଇଁ ଗାଧେଇ ଗୁଧା ରେଡି ହେଇକିରି ପୂଜା ପାଠ ସବୁ ସାରିଲିନ। ଆଉ ଆଜ୍ କାଣା ବିସ୍କୁଟ୍ ଗୁସା, ଗୁରସ୍ ଗୁସା କାଣା ନାସ୍ତା କରିଦେମା ନା, ଆଜ୍ଞା ବି କରିଦେବେ। ଆଜ୍ଞା ବି ଗାଁ ଭିତର ଆଡ଼େ ଯାଇଛନ୍, ବିହାଘର ବି ଗୁଟେ ଅଛେ ତ ବିହାଘର ଉତରେ ଦେବେ ବୋଲୁଥିଲେ। ତ ଦେଖୁ ଆଜି କାଣା କାଣା ହଉଛେ ଯେ। ଆରୁ ଆଜି ଆମେ ବୋଧେ ପଦମପୁର ଯିବାର ଅଛେ, କାଣା କର୍ମୁ ଯେ କିଏ ଜାନେ। ମୁଇଁ ତ ପ୍ୟାକିଂ ଫ୍ୟାକିଂ ସାରିଦେଲିନୁ। ତ ଦେଖମା ଆଜିର ଡେଲି ଲାଇଫଟା ଆମର। କେହି ବି ଚ୍ୟାନେଲ୍ ନୂଆ ଅଛନ୍ ବୋଇଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଫ୍ୟାମିଲି ସର୍କଲ୍ ମାନଙ୍କର ସାଙ୍ଗେ ଟିକେ। ଆଉ ଆମର ଫ୍ୟାମିଲି ସାଙ୍ଗେ ଯୋଡ଼ି ହେଇକରି ରହୁନ୍। ଆଉ ଆମର ଲାଇଫଷ୍ଟାଇଲଟା କେନ୍ତା ଲାଗୁଛେ ଇଏ କମେଣ୍ଟ ମାଧ୍ୟମରେ ବତଉନ୍। ଆଉ ଚାଲୁନ୍ ଆଜିର ଡେଲି ବ୍ଲଗ୍ସଟା ଶୁରୁ କର୍ମା। ତ let's go. ଆସ, ଦେଖି, ଦେଖି, ମତେ ଗୁଟେ, ମତେ ଗୁଟେ, କେନ୍ ବର ମିଲଛି? କାଣା, କାଣା ଘିନିଛ? ଦେଖି, ଚାଲ, ବ୍ର, ଘିନିଛ, ଫଟୋ କରି ଚାଲ। ଭଞ୍ଜାକେ ଜହ ନି ଖୁଅ, ଗୁଟେ ଦିଅ ଆର୍ ଫାଲେ ଖେଇଦେବ। ସକାଲେ ଛୁଆ କନ୍ଦେ ହଉଛ ଯେ ବଲ। ଭଞ୍ଜାଟା ମୁଇଁ ଖେଇଦେବି। ନାଇଁ, ତମେ ଖାଇବ ନା? ହସି ଦିଅ, ହସି ଦିଅ। ଫଟୋଟା ଘିଚବା, ରଖ, ରଖ। ଦେଖିଆ ତ, ତମର ବହି ପତ୍ର ସବୁ ବିକା ବିକା ହେଇଯିବ, ବହି ପତ୍ର। ଦେଲା କେଁ? ତମରଟା ସବୁ ବିକି ଦେବେ। ଛୁକା ମାନେ ରେ। କେତନିରେ ଅଛେ? ଏ କେତେ, 20 ଟଙ୍କା ଲେଖା କେଜି? 5 ଟଙ୍କାରେ। ଖାତା ପତ୍ର ତ। ଇଟା କିନି ସେ ଲୁହା ଟିନ୍ ବାଲା ଆସିଥିଲା, ଖାତା ପତର ନଉଥିଲା, ତ ବହୁତ ସାରା ଠୁକା ଥିଲା, ବିସ୍କୁଟ ଠୁକା ମାନେ। ତ ବାପା ଆର୍ ମାମା ଇଟା କିନି ଜୁଖା ଜୁଖି କରୁଥିଲେ, ତ ମୁଇଁ ଟିକେ ଜଷ୍ଟ ସୁଟ୍ କରିଦେଉଥିଲି। ତାପରେ ରନ୍ଧା ବଢ଼ା ବି କର୍ମା ଚାଲୁ। ତ ଫ୍ରେଣ୍ଡସ୍, ଇଟା ମୁଇଁ କିନି ଚାଉଲ୍ ଲଗେଇ ଦେଇକିରି ବୁଲୁଥିଲି, ତ ଇଆଡ଼େ ଭାତ୍ ହେଇଯାଇଥିଲାନ ବି। ଆଉ ବାପା ଚାହା ଟିକେ ବନେଇ ଦେ ପିଇମି ବୋଇଲେ ଫେର୍ ଚାହା ଟିକେ ବନାଲି। ଆଉ ଇଟା ଫେର୍ ଭାତ୍ ଛାନ୍ମି ଇହାଦେକା, ଅଧା ଭାତ୍ ଛାନ୍ମି ଆଉ ଅଧା ପଖାଳ କର୍ମି। ତ ଭାତ୍ ହେଇଗଲାନ ବେଲେ ମୁଇଁ ଇଟା ଛାନ୍ବାର୍ ଲାଗି ବସି ପଡ଼ଲିନ। ଭାତ୍ ଛାନି ସାରିଲେ ଫେର୍ କାଣା କାଣା ରାନ୍ଧୁଛେଁ ମୁଇଁ ଆପଣମାନଙ୍କୁ ବତଉଛେଁ। ତ ଫ୍ରେଣ୍ଡସ୍, ଇଟା ମୁଇଁ କିନି ଭଜା କରବାର୍ ଲାଗି ମୁଇଁ ଇଟା ଆନଲିନ କଢ଼େଇ, ଆଉ ପହେଲା ଖଟା ବନେଇଦେବି ଆଉ ତାପରେ ଫେର୍ ଭଜା ବନାମି। ତ ଏଟା ବଡ଼ି ବୁଡ଼ା ଟିକେ ମୁଇଁ ଆଗଲି ଭାଜି ଦଉଛେ ବାସି ବୁସା ଖାଇମୁ ବୋଲିକିରି, ଆଉ ତାପରେ ଫେର୍ ଖଟା ବନାମି ଆଉ ଫେର୍ ଆଲୁ ଭଜା ବନାମି। ତ ଏଇଟା ପାତଲ୍ଘଣ୍ଟା କାଟିକରି ସାଙ୍ଗେ ସାଙ୍ଗେ କିନି ବସାବାର୍ ଲାଗି ଏଇଟା ଦେଖୁନ୍ ବସେଇ ଦଉଛେ କାଟିକରି। ଆଉ ହରବର ଥିଲା ତ ଜଲ୍ଦି ରାନ୍ଧି ଦଉଛେ, ଆଉ କିଚେନ୍ର ସୁବିଧା ନାଇଁ ନ କିନି ଇଆଡ଼ୁ ସିଆଡ଼ୁ ହେବାର୍ ପଡ଼୍ସି ଟିକେ। ଆଉ କିଚେନ୍ରେ ସବୁ ସାମାନ ଥିଲେ ତ ବସିକିରି ଆରାମସେ ରାନ୍ଧିଦେବ, ଯେନ୍ତାକି ଗ୍ୟାସ୍ ବି ହଉ କି ଚୁଲ୍ହା ବି ହଉ, ଯାହା କିଛି ବି ହଉ, ସବୁ ସାମାନ ଗୁଟେ ଜାଗାରେ ଥିଲେ ହେଇଯାଏସି ଜଲ୍ଦି କଲା। ଆଉ ଇଟା ଟିକେ କିନି ଘରୋଇ ରନ୍ଧା ଘର ଅଛେ, ତ ଯେହେତୁ ଆମେ କିଚେନ୍ ବନାବନି ନି କରବାର୍ ତ ଟିକେ ପ୍ରୋବ୍ଲେମ୍ ହେସି, ଲେକିନ୍ ଆଡ଼ଜଷ୍ଟ କରବାର୍କେ ପଡ଼୍ସି ଗାଁରେ। ତ ଆମେ ବି ଯେଭେ ଆମେ ନେକ୍ସଟ ଆମେ ଯେଭେ ନିଜେ ଘର୍ ଦୁଆର୍ ବନାମୁ ନେଇକେ, ଭଲ୍ କରି ସବୁ ସୁବିଧା କର୍ମା ବୋଲି ତ ଭାବିଛୁ। କାଣା ହେବା ଯେ, ଭଗବାନ୍ କେତେ ଦୂର୍ କରିଛନ୍ ଯେ, ତ ସୁବିଧା କଲେ ଭଲ୍ ଲାଗ୍ସି। କେନ୍ତା ଲାଗୁଛି? କଡ଼ା ଛୁଆ। କାକା ଯଦି ଖାଇ ବସଲେ ବାସି କିନି ଭଞ୍ଜା ବିଲକୁଲ ନି ମାନନ୍। ତ କାକା ଯେତେବେଲେ ବି ଖେତୁ ଆସଲେ ଇନ ବାସି ଖାଇ ବସବେ, ତ ଭଞ୍ଜା ବି ତାଙ୍କର୍ ସାଙ୍ଗେ କେନ୍ତା ଖାଉଛନ୍ ଦେଖିପାରୁଥିବେ ଆପଣମାନେ। ତ ଏନ୍ଜୟ କରୁନ୍, ଭଞ୍ଜା ଯେନ୍ତା ଏନ୍ଜୟ କରୁଛନ୍, ଆପଣମାନେ ଭଞ୍ଜାର ବାସି ଖାଇବାର ଦେଖିକରି ଏନ୍ଜୟ କରୁନ୍, ବହୁତ ମଜା ଲାଗୁଛେ। ତଲଟା ବି ଟିକେ ଖେଦବାରେ ସେ ଛୁଆ। ଶୁଭମ ଏନ୍ତା କରିଥିଲେ ଛୋଟ ବେଲେ ତମେ ନା ଗୋ? କେତେ ବଡ଼ ଖେତି, କେତେ ବାସି। କେତେ ଫୁର୍ଟିବ। ଆଜି ଖାଇବା, ଆଜି ଖାଇବା, ଯା। ଆଜି ଖାଇବା। ଓ। କିନି ଇଟା ମା ବି ଖେତୁ ପଲେଇ ଆସିଥିଲେ ନ, ଆଉ ଶାଗ୍ ଆନିଥିଲେ, ଆଉ ଆମର୍ ଧନିଆ ପତର୍, ମିର୍ଚା, କାଁ କାଣା ଆନିଥିଲେ, ଯେନ୍ ଯେନ୍ଟା ନେଇଥିଲେ ଘରେ। ତ ମତେ କହେଲେ କି ଫୁଲକୁବି ଆଲୁ ମିଶିକରି ଭଜା ବନେଇଦେ, ଶାଗ୍ ଟିକେ କରିଦେମା ଆଉ ଦାଏଲ୍ ଟିକେ କରିଦେମା ନ ବଏଲେ। ତ ଖଟା ମୁଇଁ କରିଥିଲି ନ, ଖଟା ଆରୁ ଆମର୍ ବଡ଼ି ଭଜା କରିଥିଲି ନ। ଆଉ ଦାଏଲ୍ ବସାବାର୍ ଲାଗି କୁଇଲା ଚୁଲି ପଠେଇଛେ, କୁଇଲା ଚୁଲି ବଢ଼ିଆ ହେସି ଦାଏଲ୍। ଆଉ ଏଇଟା ଶାଗ୍ ଟିକେ କାଟି ଦଉଛେ, ଦେଖିପାରୁଥିବେ ଆପଣ, କଅଁଲି ଶାଗ୍ ଏ, ତ କାଟିକି ଖାଲି ଟିକେ ଧୁଇ ଦେବାର ଅଛେ। ଆଉ ଭଜାଟା ମୁଇଁ ବସେଇ ଦେଇଛେ। ଆଉ ଶାଗ୍ ଟିକେ ରାନ୍ଧିଦେମି, ଆଉ ଦାଏଲ୍ ଦୁଲା ଟିକେ ପରଜି ପୁରଜା ଦେମା, ତ ହେଇଯିବା ଆମର୍ ରନ୍ଧା ବଢ଼ା। ତ ଏଇଟା ଭଜା ବି ଘାଟି ଘୁଟା କରି ଦାଏଲ୍ ଶାଗ୍ର ରାନ୍ଧବାର୍ ପ୍ରସ୍ତୁତ କରୁଛେ। ତ ଚାଲୁନ୍ ଫିର୍, ଭଜା ବି ହେଇଗଲାନ, ରନ୍ଧା ବଢ଼ା ବି ସରି ଯାଇଥିଲାନ। ମୁଇଁ ଶାଗ୍ ରାନ୍ଧିଦେଲି, ଆଉ ଦାଏଲ୍ ବି ପରଜି ପୁରଜା ଦେଲି, ଆଉ ଭଜାକେ ଚୁଚା ଚୁଲି ବସେଇ ଦେଇଥିଲି ପଡ଼ପଡ଼ା ହେବା ବୋଲିକରି। ଆଉ ଏଇଟା ଖାଇବାର୍କେ ଦେବାର୍ ଲାଗି ଦେଖୁନ୍ ପଟି ବି ବସେଇ ସାରିଲିନ, ତାପରେ ଖାଇବାର୍କେ ବି ଦେବି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଟାଇମ୍ ହେଇଗଲାନ 8:30। ଆଉ ଆମେ ଆସ୍ଲୁ ଇନକେ କିନି 6:30କେ ଆସ୍ଲୁ। ଆଉ ମୁଇଁ ଘର୍ ଦୁଆର୍ ଟିକେ କାମ୍ କଲି, ଘର୍ ଦୁଆର୍ ଟିକେ ବନ୍ଧା ବନ୍ଧି ସଜଡ଼ା ସଜଡ଼ି ଟିକେ କରୁନ୍ କରୁନ୍ ନିକେ ହେଇଗଲା 8:30 ବାଜିଗଲା। ଆଉ ଟିକେ ଜଷ୍ଟ ଚା ଟିକେ ପିଇକିରି ରେଷ୍ଟ କରିଥିନି। ଆଉ ଆଜ୍ଞା ଆସିଲେ, ଟିକେ ବଜାର ଆଡ଼େ ଯାଇଥିଲେ, କାଣା କାଣା ଟିକେ ପରିବା ଆନଲେ। ଆଉ ଆଜି ରୋଲ୍ ରୁଲା ଟିକେ ବନେଇ ଦିଅ, ଖାଇଦେମା, କିଛି ଭାତ୍ ଭୁତା ନି କରୁନ ବଏଲେ ମୁଇଁ କିନି ଏଇଟା ରୋଲ୍ ବନାବି। 8:30 ହେଇଗଲାନ ଟାଇମ୍, ବନେଇଦେମି ଦୁଇ ଚାରିଟା ରୋଲ୍ ଆର୍ ଖାଇ ଖୁଆ କରି ଶୁଇଦେମୁନ। ଆଉ ଆଜି ତ ବହୁତ ଟାୟାର୍ଡ ଲାଗୁଛେ। ଆଉ ଫେର୍ କାଲ୍କେ ନି ବ୍ଲଗ୍ସ ମୂଲ୍ କର୍ମା। ତ ଚାଲୁନ୍ ଫେର୍ ରୋଲ୍ ବନାମା। ମୁଇଁ ଏଇଟା ବନ୍ଧାକୋବି, ଗାଜର, ସିମଲା ମିର୍ଚ, ହରି ମିର୍ଚ, ମଟର, ପିଆଜ, ରସୁଣ ଯାହା କିଛି କାଟବାର କଥା କାଟି ଦେଇଛେଁ। ଆଉ କଢ଼େଇରେ ତେଲ୍ ବି ଦେଇଦେଲିନ, ଦେଖିପାରୁଥିବେ ଆପଣମାନେ। ତ ଫ୍ରେଣ୍ଡସ୍, ଟାଇମ୍ ବି ହେଇଯାଇଥିଲାନ ଖାଇବାର୍ ଟାଇମ୍। ଆଉ ଏଇଟା କିନି ମୁଇଁ ଅଟା ମଇଦା ଚିଟକି କରି ଦେଖୁନ୍ ଢାପି କରି ରଖିଦେଇଥିଲିନ। ଆଉ ଆମର୍ ଷ୍ଟଫିଂ ବି ମୁଇଁ ତିଆର୍ କରିଦେଇଥିଲିନ, ଦେଖଉଥିଲି ଆପଣମାନଙ୍କୁ କେନ୍ତା କରି ଷ୍ଟଫିଂ ବନାଲି। ଆଉ ବହୁତ ବାର ମୁଇଁ ରୋଲ୍, ଭେଜ୍ ରୋଲ୍ ସେୟାର କରିଛେ ଆପଣମାନଙ୍କର ସାଙ୍ଗେ, ତ ବେଶୀ କିଛି ଏନ୍ତା ମୁଇଁ ନି ବତେଇନ, ଯେନ୍ତା ବନାସି ହେନ୍ତା ହିଁ କରୁଛେ। ଆଉ ଏଇଟା କିନି ଅଟା ଚିଟକି ରଖିଦେଇଥିଲି, ତ ଅଟାକେ ଇହାଦେ ବାହାର କଲି ଆଉ ରୁଟି ବନାମି ଆଉ ଷ୍ଟଫିଂ ଭରିକରି ମୁଡ଼ି ଦେଇକି ରୋଲ୍ ବନେଇଦେବି। ତ ଗରମ ଗରମ ଖାଇଲେ ବହୁତ ହି ଟେଷ୍ଟି ଲାଗ୍ସି। ତ ଏଇଟା ମୁଇଁ ଡାଇରେକ୍ଟ ନ ବନେଇକରି ସେକିବି ବୋଲିକିନି ଏଠାନେ ଏଇଟା ବନେଇ ଦଉଛେ। ତଲେ ବୋଲେ ବହୁତ ଟାଇମ୍ ହେଇଯାଇଥିଲା ନ, ଟାୟାର୍ଡ ଲାଗୁଥିଲା ବୋଲେ ଜଲ୍ଦି ଜଲ୍ଦି କେନ୍ତା କରି ହେବା ସେ ଚେଷ୍ଟା କରୁଥିଲି। ତ ଏଇଟା ରୁଟି ବନେଇ ଦେଇକି ସେକିବି ଆଉ ରୋଲ୍ ବନାମି। ତ ଚାଲୁନ୍ ବନାମା। ସୋ ଫ୍ରେଣ୍ଡସ୍, ଇନ ବ୍ଲଗ୍କେ ଏଣ୍ଡ କରମାନ। ମୁଇଁ ରୋଲ୍ ବନାଲୁ, ଖାନା ପିନା କଲୁ, ଆଉ କିଛି ଆଗକେ ସୁଟ୍ ନି କରିନ କି ଆପଣମାନଙ୍କର ସାଙ୍ଗେ ବି ଏଣ୍ଡ ନି କରିପାରିନ ଭିଡ଼ିଓକେ। ତ ଭିଡ଼ିଓକେ ଇନ ହିଁ ଏଣ୍ଡ କର୍ମା। ତ ଭିଡ଼ିଓ ଆଜିଟା କେନ୍ତା ଲାଗଲା ଇ ବତାବେ, ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଆଉ କେହି ବି ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତା କି ନ୍ୟୁ ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କୁ ଟିକେ ଆଗଲି ନୋଟିଫିକେସନ୍ଟା ପହଞ୍ଚିଯିବା। ତ ମିଲମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍ରେ, ସେତ୍କି ବେଲେ ଯାଇ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ, ବାଏ ବାଏ। ଫେର୍ ଗୁଟେ ନୂଆ ସକାଲେ, ନୂଆ ମର୍ଣ୍ଣିଂରେ, ନୂଆ ବ୍ଲଗ୍ରେ ଭେଟ୍ ପଡ଼ମା। ତ ରହେଲି, ଜୁହାର, ଜୟ ମା ସମଲେଇ।